ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଇ ଭିଡିଓରେ ଆମେ ଜାନମା ଧାନ ଦାଏବାର ପ୍ରକୃତ ସମିଆ କେନ୍ଟା, କେନ୍ ସମିଆରେ ଆମେ ଧାନ ଦାଏଲେ ଧାନ ବଢ଼ିଆ ଓଜନ ରହେବା, ଭଲ୍ ଆୟ ହେବା, କ୍ଷତି ନାଇଁ ହେଇପାରେ। ଦୁଇ ତିନିଟା ଜିନିଷ୍ ନିହାତି ଆପଣ ଯଦି 2025ରେ ଡାଲୁଆ ଧାନ ଚାଷ୍ କରିଛନ୍, କେବେ ଦାଏମି ବୋଲି ଯଦି ଭାବୁଛନ୍, ଇ ଭିଡିଓଟା ଆପଣଙ୍କର ଲାଗି ବହୁତ ଇମ୍ପୋର୍ଟାଣ୍ଟ। ପହଲା କଥା ହଉଛେ ଦର୍ଶକ ବନ୍ଧୁ, ଆପଣ ଧାନକେ ଦାଏବାର ଆଗରୁ ପାଣିପାଗର ଡିଟେଲ ନିହାତି ଦେଖବେ। ମାନେ ଆଗେ କେବେ ବର୍ଷା ଅଛେ। ଆଜିକାଲି ଦେଖୁନ୍, ଆପଣ ଟିଭିରେ, ମୋବାଇଲରେ, ୟୁଟ୍ୟୁବରେ, ପେପରରେ ସବୁରେ ଇ ସୂଚନା ପାଇଯିବେ। ସେ ହିସାବରେ ଆପଣ ପାଣିପାଗର ସୂଚନାକେ ଦେଖିକିରି ଦାଏବାର ଦିନଟାକେ ଆପଣ ନିର୍ଦ୍ଧାରିତ କରବେ। ଶୁକ୍ରବାର ଦିନ ହଉଛେ ସବୁନୁ ଦାଏବାର ବଢ଼ିଆ ସମୟ, ଇଟା ଅନେକଟେ ଚାଷୀ ଇ କଥା କହେସନ୍। ତାର ବାହାରେ ଧାନ ଯେତେବେଲେ ଦାଇ ଯାଉଛନ୍, ଧାନ ସୁସ୍ଥ ଆର୍ ନିରୋଗ ହେଇଥିବା ସାଙ୍ଗେ ଓଜନ କେନ୍ତା କଲେ ଆଗକେ ହେବା, କେନ୍ ସମିଆକେ ଆପଣ ଦାଏବାର କଥା। ଯଦି ଧାନ କେତେ କେତେ ଖପି ଯାଇଛେ ବଏଲେ ଭଲ୍ ଓଜନ ନାଇଁ ଆସେ, ଆପଣ ସେ ଧାନକେ ବିକ୍ରି କଲା ବେଲକେ ଇଆଡ଼େ ସିଆଡ଼େ ବି ହେବାର ଭୟ ଅଛେ। ସେଥିର୍ ଲାଗି ଆପଣ ଧାନ କେଣାକେ ପହଲା ଦେଖିନେବେ, 80 ଶତକଡ଼ା ଧାନ ପାଚି ଯାଇଥିବା। ଉପର ଆଡ଼ୁ ପୁରା ଧାନ ଖେଣକେ ଦେଖତେ ଯିବେ ବଏଲେ ଖେଣର ବୁନ୍ଦ ଆଡ଼କେ ଆର୍ ଟିକେ ଖାଲି ବାକି ଥିବା। ଆପଣ ଦାଇ ଦେଲା ପରେ ଦିନେ 2 ଦିନ, ଦିନେ ଆଠେ ଆପଣ ଶୁଖେଇ ଦେଲା ପରେ ଯେନ୍ତା ହି ଧାନ ପୁରା ସବୁ ଯେତେ ଶୁଖିକିରି ଖଡ଼ଖଡ଼ା ହେଇଯିବା। ଇଟା ହଉଛେ ତାମାନେ ଯେନ୍ଟା କି ବିଶେଷଜ୍ଞ ଆଜ୍ଞା ମାନେ ବୋଲୁଛନ୍ ଯେ 80 ଶତକଡ଼ା ଧାନ, 100 ଧାନ ଭିତରେ 80%, 80ଟା ଯଦି ଧାନ ବଏଲେ ଆମେ ଖେଣକେ ଟୋଟାଲ ଦେଖମା ବଏଲେ ଆମେ ଇଟାକେ ଭାଗ କରିଦେମା, 10 ଭାଗ କରିଦେମା ବଏଲେ ଆଠ ଭାଗ ପଲେଇ ଯିବା। ଇ ଜିନିଷକେ ଆପଣ ନିହାତି ଧ୍ୟାନ ଦେବେ। ଧ୍ୟାନ ନିହାତି ପୁରା ହଲଦିଆ ହେଇଥିବା, ଗୁଟା ହେଇଯାଇଥିବା, ସେ ଧାନକେ ଦାଇବେ ବଏଲେ ସେ ଧାନର ଓଜନ ବଢ଼ିଆ ରହେବା। ନାଇଁ ହେଲେ ଅନେକ ସମୟ ଆଜ୍ଞା ଆପଣ କେତେ କେତେ ଜୋର ହେଇଯିବା, ଖର୍ ହେଇଯିବା, କି ଧାନ କଷିଆ ଥିବା ଆର୍ ଦାଇଦେବେ ବଏଲେ ବି ଧାନ ଭଲ୍ ଆୟ ନାଇଁ ହୁଏ କି ଆପଣଙ୍କର ଧାନ ଭଲ୍ ଓଜନ ବି ନାଇଁ ହୁଏ। ଯେତେବେଲେ ଆମର୍ ଚାଷୀ ଭାଇମାନେ ପରିଶ୍ରମ କରିକିରି ଧାନ କରିଛନ୍, ଇଟାକେ ନିହାତି ଧ୍ୟାନ ଦେବେ। ତାର୍ ସଙ୍ଗେ ସଙ୍ଗେ ବୋରେନ୍ ଯଦି ଆପଣ କିଛି ଦେଇଛନ୍ ବଏଲେ ଧାନ ଚକ୍ ଚକ୍ କରବା, ବଢ଼ିଆ ଓଜନ ରହେବା, ନାଇଁ ଥିଲେ ବି ଆଗକେ ଇଟା ଦେଇପାରବେ। ତାର୍ ବାହାରେ ଦର୍ଶକ ବନ୍ଧୁ, ସବୁନୁ ଇମ୍ପୋର୍ଟାଣ୍ଟ, ଯେତେବେଲେ ଆପଣ ଦୁଆ ଦୁଇ କରବେ ସେ ସମୟ ଆଗେ ଜରି ପାଲ ଫାଲ ପୁରା ରେଡି କରି ରଖିଥିବେ। ଦେଖୁନ୍, ଧୁକା ପବନ କରାର ଦିନ କେତେବେଲେ ବି କରା ମାରି ଦେଇପାରେ। ସେଥିର୍ ଲାଗି ଆପଣଙ୍କର ପ୍ରସ୍ତୁତି ପାଲ ଫାଲ ସବୁ ରେଡି କରିଥିବେ, ତାରପରେ ଧାନ ଦୁଆ କାମ ଆରମ୍ଭ କରବେ। ଏତ୍କିଟା ଜିନିଷ ନିହାତି ଧ୍ୟାନ ଦେବେ।